ଜୁହାର ଗୋ ମୋର୍ କକା, ବବା, ବଡ଼ମା, ସମସ୍ତଙ୍କେ ମୋର୍ ଜୁହାର। ଆର୍ 2 ଦିନ ଗଲେ PM କିଷାନ ପଏସା ଥୁକ୍ ଦି ଦି, ଥୁକ୍ ଦି ଦି ଆପଣମାନେ ଗଣବେ 2-2 ହଜାର ଟଙ୍କା। ଆଉ ସେଣ୍ଟ୍ରାଲ ଗଭର୍ନମେଣ୍ଟ ପଠାବେ ଆପଣ ଆକାଉଣ୍ଟରେ ପଏସା, ଯେନ୍ ବ୍ୟାଙ୍କର ରିକ୍ୱେଷ୍ଟ ଆସ୍ଲା ନା କି ନାଇଁ ଆସ୍ବା, ଆପଣମାନେ କେନ୍ତା କରି ଚେକ୍ କରବେ? ଟେକ୍ନିକାଲ ସୂର୍ଯ୍ୟ 01ଟା ସବସ୍କ୍ରାଇବ୍ କରିଛନ୍, ମିସ୍କେ ମାହଲିଆ ନେଇ ଯାଏ ଆଜ୍ଞା, ଆରାମ ସେ ମୋବାଇଲରେ ଚେକ୍ କରି ପାରବେ। ତ ସେଥିଲାଗି ପରେ କହେସନ୍ ଆଜ୍ଞା, ଆମର୍ କଥା ନାଇଁ ଗୁଟେ ଅଛେ, ଘରକୁ ସୁନ୍ଦର ଦିଶେ ଘରଣୀ ଥିଲେ, ଘରଣୀ ଥିଲେ କି ହେବ ଆଜ୍ଞା, ଏର୍ରା ଚଣ୍ଡୀ ନ ହଇଲେ। ଏ ବାଇ ମିଷ୍ଟେକ୍ ହେଇଗଲା। ଘରକୁ ସୁନ୍ଦର ଦିଶେ ଘରଣୀ ଥିଲେ, ଘରଣୀ ଥିଲେ କି ହେବ ଆଜ୍ଞା, ପତି ସେବା ନ କଲେ। ତ ଠିକ୍ ସେ ଭଳିଆ ଆପଣମାନେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଛନ୍ ମିସ୍କେ, ତ ଆପଣଙ୍କର ସେବା ଯଦି ମୁଇଁ ନେଇ କରବି, ଆପଣ ଇ ଅପଡେଟ୍ଟା ଯଦି ନେଇ ଜାନବେ ବଏଲେ କାଏଁ କାମ ଦେବା ଆଜ୍ଞା? ତ ସେଥିଲାଗି ଆପଣଙ୍କର ଲାଗି ସବୁବେଲେ ମୁଇଁ ଚେଷ୍ଟା ଜାରି ରଖିଛେଁ, ଆମର୍ ଚାଷୀ ଭାଇମାନେ କେନ୍ତା କରି ସଠିକ୍ ଖବରଟା ପାଇ ପାରବେ ବୋଲିକରି ଆଜ୍ଞା। ତ ସେଥିଲାଗି ଆପଣମାନେ ଦେଖନ୍ ଇ ଭିଡ଼ିଓଟା, ଆପଣମାନେ ସବୁ କିଛି ଶିଖି ପାରବେ, ଯେନ୍ଟା କି ଆପଣମାନେ ଆରାମସେ ଜାଣି ପାରବେ ଘରେ ବସିକରି ଆଜ୍ଞା। ଇଥିର୍ ଲାଗି ହେଲେ ଦେଖନ୍, ଏବେ ଯେନ୍ଟା କି ସରକାର ତରଫରୁ ଅପଡେଟ୍ଟା ଆସି ସାରଲାନ, ଆର୍ ଇହାଦେ ଆପଣମାନେ କେନ୍ତା କରି ଚେକ୍ କରବେ, ସେଟା ବି ଫିର୍ ମୋବାଇଲ୍ ଥି। ତ ସେଥିଲାଗି ଆପଣମାନେ ପହଲା କରି ଯଦି ଦେଖୁଛନ୍ ବଏଲେ ନିହାତି ଭାବରେ ଟିକେ ଡେବ୍ରି ହାତେ ମୋବାଇଲ୍କେ ଧରି କରି ଖେଇ ହାତେ ଟିକେ ଠଟେଇ ଦିଅନ୍, ସବସ୍କ୍ରାଇବ୍ କରି ଦିଅନ୍ ହୋ, ହେଟା ଆର୍ କହିବି ତାର୍ କେ ଆପଣକେ। ପହଲା ତ ଆପଣ କାଏଁ କରବେ, ଦେଖନ୍, PMFBY ଆଜ୍ଞା, PFMS ଲେଖିକ ସର୍ଚ୍ଚ କରନ୍। ମୁଇଁ ଆପଣକେ ଯେନ୍ତା ବତେଇ ଦଉଛେଁ, ହେନ୍ତା ହେନ୍ତା କରବେ ବୋଇଲେ ଆରାମସେ ଆପଣମାନେ ଜାଣି ପାରବେ। ଆପଣ ଡେବ୍ରି ସାଇଡ଼୍ରେ ଦେଖନ୍, PFMS ଲେଖିଲି, ତାପରେ ଆଜ୍ଞା ଆପଣ ଡେବ୍ରି ସାଇଡ଼୍ରେ PMFSରେ କ୍ଲିକ୍ କରିଦେବେ। ଇନେ ଯେତେବେଲେ କ୍ଲିକ୍ କରିଦଉଛନ୍, କଥାଟା କଲିଆ ହେଇଯିବା। କେନ୍ତା କଲିଆ ହେବା, ଦେଖଲେ ତ ଜାନବେ ଆଜ୍ଞା, ନାଇଁ ହେଲେ କେନ୍ତା କରି ଜାନବେ? ତାପରେ ରହେଲା ଦେଖନ୍, ଇନେ ଆପଣମାନେ ଖେଇ ସାଇଡ଼୍ରେ ଦେଖନ୍, ଇନେ ଥ୍ରୀ ଡଟ୍ର ଦଉଛେ, ଯେନ୍ତା ଶିବଲିଙ୍ଗରେ ତିନିଟା ଗାର୍ ଥିସି, ଠିକ୍ ସେ ବେଲେ ଆମେ ଏଇ ତିନିଟା ଗାର୍ ନେ ଟିକେ ହାତ୍କେ ଟିକେ ଠଟେଇ ଦେମା। ଇନେ ଯେତେବେଲେ ଠଟେଇ ଦେମୁ ଆଜ୍ଞା, ଦେଖନ୍, ଆପଣଙ୍କର ଡେବ୍ରି ସାଇଡ଼୍ରେ ଦେଖନ୍, ଇନେ ଗୋଟେ ଅପସନ୍ ରହୁଛେ, କାଣା ନା ପେମେଣ୍ଟ ଷ୍ଟାଟସ୍ ଯେନ୍ଟା କି ଲେଖା ହେଇଛେ ଆଜ୍ଞା, ଇନେ ଆପଣମାନେ ସିଲେକ୍ଟ କରବେ। ଇନେ ଯେତେବେଲେ ସିଲେକ୍ଟ କରି ଦଉଛନ୍ ପ୍ରଭୁ, ଆପଣଙ୍କର କଥାଟା ପୁରା ବଢ଼ିଆ ହେଇଯିବା ଆଜ୍ଞା। ତାପରେ କାଏଁ କରବେ ଦେଖନ୍, ଇନେ ଲେଖା ଅଛେ DBT status track ଆଜ୍ଞା, ଇ ଜାଗାନେ ହାତ୍କେ ଟିକେ ଠଟେଇ ଦେବେ, ବାସ୍, ଇନେ ଶହେ ଶହେ ନେ ଖେଲ୍ ଆରମ୍ଭ ହେଇଯିବା। ପହେଲା ତ କାଏଁ କରବେ ଦେଖନ୍, ଇନେ ଗୁଟେ ଅପସନ୍ ରହିଗଲା ନା ଆପଣକେ ଦେଖନ୍, ଯେନ୍ଟା କି କାଟାଗୋରୀ ଦେଇ ଦେଇଛେ, ଇ କାଟାଗୋରୀ ନେ ଆପଣ ସିଲେକ୍ଟ କରବେ। ଆପଣ NSP, PM କିଷାନ, ମନରେଗା, କେତେ ନି କେତେ ସୁବିଧା ମାନେ ଆପଣମାନେ ଦେଖବା ଲାଗି ପାଇ ପାରବେ ଆଜ୍ଞା। ତାପରେ କାଏଁ କରବେ ଦେଖୁନ୍, PM କିଷାନ ୱେବସାଇଟ୍ର ଯେନ୍ ଦେଇଛେ, ଇନେ ଆପଣମାନେ PM କିଷାନକେ ଠଟେଇ ଦେବେ। ଠଟେଇ ଦେଇ ସାରଲା ପରେ କାଏଁ କରବେ, ଆପଣମାନେ ପେମେଣ୍ଟ ଉପରେ ସିଲେକ୍ଟ କରବେ। ସିଲେକ୍ଟ କରି ସାରଲା ପରେ କାଏଁ କରବେ, PM କିଷାନ ଯେନ୍ ରେଜିଷ୍ଟ୍ରେସନ ID ଆଜ୍ଞା, ନିହାତି ତ ଆପଣମାନଙ୍କର ପାଖେ ଅଛେ, ଏତି ଅଛେ ବୋଲି ତ ଭିଡ଼ିଓ ଦେଖୁଛ ହୋ ପ୍ରଭୁ, ନାଇଁ ହେଲେ ଆର୍ ଦେଖତ କେଁ? ତାପରେ କାଏଁ କରବେ, ଇ ରେଜିଷ୍ଟ୍ରେସନ IDଟା ଇନେ ଭରି ଦେବେ ଆଜ୍ଞା। ଯଦି ଆପଣ PM କିଷାନ ରେଜିଷ୍ଟ୍ରେସନ ID ଯଦି ନେଇ ଜାନବା, ସକାଲେ ଗୁଟେ ଅଲରେଡ଼ି ମୁଇଁ ଭିଡ଼ିଓ ପୋଷ୍ଟ କରିଛେଁ, ଆମର୍ ଭିଡ଼ିଓର ଡେସ୍କ୍ରିପସନ୍ରେ ବି ଦେଇ ଦେଇଛେଁ, ଆପଣମାନେ ଯାଇକରି ସେ ଭିଡ଼ିଓକେ ବି ଦେଖିକରି ସେନ ରେଜିଷ୍ଟ୍ରେସନ ନମ୍ବରଟା କାଢ଼ିଦେବେ। କାଢ଼ି ଦେଇ ସାରଲା ପରେ କାଏଁ କରବେ ଆଜ୍ଞା, ଆପଣ ଇ ଯେନ୍ କ୍ୟାପଚା କୋଡ଼୍ ଦେଖୁଛନ୍, ଇ କ୍ୟାପଚା କୋଡ଼୍କେ ଇ ଜାଗାନେ ଭରି ଦେବେ ଆଜ୍ଞା, ଯେନ୍ଟା କି ଆପଣକେ ଦେଖେଇ ଦଉଛେଁ ଟିକେ ସୁବିଧା, ଇ କ୍ୟାପଚା କୋଡ଼୍କେ ଇନେ ଭରି ଦେବେ। ଇନେ ଭରି ଦେଇ ସାରଲା ପରେ କାଏଁ କରବେ ଦେଖୁନ୍, ଇନେ ଦେଇଛେ ସର୍ଚ୍ଚ ଅପସନ୍ ଆଜ୍ଞା, ଇ ସର୍ଚ୍ଚ ଅପସନ୍ରେ ସର୍ଚ୍ଚ କରିଦେଲେ ଶହେ ଶହେରେ ଖେଲ୍ ହେଇଯିବା, ଆରାମସେ ଘରେ ବସିକି ସବୁ ଦେଖି ପାରବେ। ଆସନ୍, ଚିନ୍ତା ନାଇଁ କରନ୍, ମୁଇଁ ଦେଖେଇ ଦଉଛେଁ, ଆପଣ ଜାନବାର୍ ଲାଗି ସୁବିଧା ହେବା। ଆପଣଙ୍କ ସାମ୍ନାରେ ଦେଖେଇ ଦେଲା ପ୍ରଭୁ, ଯେନ୍ଟା କି ଆପଣ କାଣା କରୁଛନ୍, ଆପଣଙ୍କର ରେଜିଷ୍ଟ୍ରେସନ ନମ୍ବର, ଆପଣଙ୍କର ସବୁ ଡିଟେଲ୍ ଇନେ ଗୁଟେ ଗୁଟେ କରି ଦେଖାଲା ଆଜ୍ଞା। ତାପରେ ଦେଖୁନ୍, ଇନେ ଲେଖିଦେଇଛେ ଆପଣଙ୍କର 2000 ଟଙ୍କା ଆମାଉଣ୍ଟ, ଯେନ୍ଟା କି ରିକ୍ୱେଷ୍ଟ ଆସିଛେ ଆଜ୍ଞା। କେତେ ତାରିଖ ଦିନେ? ଫେବୃଆରୀ 13, 2025 ନେ ଆଜ୍ଞା, ଯେନ୍ଟା କି ଆମରଟା ରିକ୍ୱେଷ୍ଟ ଆସିଛେ। କେତେ ବଜେ? 4 ବାଜି କରି 35 PMରେ ଏପ୍ରୁଭ୍ ହେଇଛେ ଆଜ୍ଞା, ମାନେ ଇଟା ଆସିଛେ, ଏ ବ୍ୟାଙ୍କକେ ରିକ୍ୱେଷ୍ଟ ପଠା ହେଇଛେ, ଯେନ୍ଟା ଆପଣମାନେ 24 ତାରିଖ ଦିନେ ପଇସା ପାଇବେ ବୋଲି ଏନ୍ତା ହିସାବେ ଚେକ୍ କରିବେ। ଆପଣ କେତେଟା ଇନଷ୍ଟଲମେଣ୍ଟ ପାଇବେ? ଦେଖୁନ୍, ପହେଲା ଇନଷ୍ଟଲମେଣ୍ଟଟା 14 ଫେବୃଆରୀ 2025 ନେ 17:28ରେ ହେଇଯାଇଛେ, ଏପ୍ରୁଭ୍ ହେଇଛେ ଆଜ୍ଞା। ଯେନ୍ଟା କି 14 ଫେବୃଆରୀ ଆପଣଙ୍କୁ ଇ ଭଳିଆ ଏପ୍ରୁଭ୍ ବାଏ ଏଜେନ୍ସି 14 ଫେବୃଆରୀ ଲେଖିଛେ, ଇ ଭଳିଆ ଆପଣମାନେ ଦେଖିପାରବେ। ଆପଣ ଟୋଟାଲ କେତେଟା ଇନଷ୍ଟଲମେଣ୍ଟ ପାଇବେ? ଯେତେଟା ଇନଷ୍ଟଲମେଣ୍ଟ ପାଇବେ, ସେତ୍କିଟା ଇନଷ୍ଟଲମେଣ୍ଟରେ ଆପଣଙ୍କର ଇ ଭଳିଆ ଦେଖାବା ଆଜ୍ଞା। ତାପରେ କାଣା ହେଇଛେ ଆଜ୍ଞା, ଦେଖୁନ୍, ଇନେ ଯେନ୍ଟା କି ଯେତେଟା ଆମର, ଯେହେତୁ ଆମେ ଜଣକଟା ଚେକ୍ କରୁଛେଁ, ତାଙ୍କରଟା ଦୁଇଟା ଇନଷ୍ଟଲମେଣ୍ଟ ଦେଖାବା। ଏନ୍ତା ହିସାବେ ନିଜେ ନିଜେ ଚେକ୍ କରନ୍, ଆର୍ ତଲକେ ତଲ୍, ତଲକେ ତଲ୍, ତଲକେ ତଲ୍, ତଲକେ ତଲ୍ ଧୀରେ କରି ସ୍କ୍ରୋଲ୍ କରାତିଲ୍ ଆନବେ। ସ୍କ୍ରୋଲ୍ କରାତିଲ୍ ଆନଲେ ବୋଇଲେ ଦେଖୁନ୍, ଏନ୍ତା ହିସାବେ ଆପଣମାନେ ସବୁ ଦେଖବାର୍ ଲାଗି ପାଇପାରବେ। ଇ ହିସାବେ ନିଜେ ନିଜେ ଆରାମସେ ଚେକ୍ କରିପାରବେ। ଆର୍ ଗୁଟେ କଥା ମୁଇଁ କହିବି, ଆପଣକେ କେହି ନାଇଁ କହେବା ଇ କଥା, ସେଥିର୍ଲାଗି ଟିକେ ଦେଖୁନ୍ ଧ୍ୟାନ କରି। ଆର୍ ପହେଲା କରି ଦେଖୁଛନ୍ ବୋଇଲେ ଟିକେ ଲାଇକ୍ ଲୁକା ଟିକେ ମାର ହୋ, ହାଟା ଆର୍ କହିବି କେ ହୁଲହୁଲି ଟିକେ ହଉ, ବନେ କରି ବୋଲାନ୍ ଦେଖବାର୍, ହରି ବୋଲ୍ ଟିକେ କରନ୍। ପରେ କାଏଁ କର୍ମା ଆଜ୍ଞା, ଇନେ ଯେନ୍ଟା କି ଆମର ଯଦି ଆପଣ ରେଜିଷ୍ଟ୍ରେସନ ନମ୍ବର ନାଇଁ ଜାଣବା ବୋଇଲେ ନୋ your registration number ଉପରେ କ୍ଲିକ୍ କରି ଆପଣ ରେଜିଷ୍ଟ୍ରେସନ ନମ୍ବର ଜାଣବେ। ଯେହେତୁ ଆମର ପାଖେ ରେଜିଷ୍ଟ୍ରେସନ ନମ୍ବର ଅଛେ, ତେଣୁ କରି ଆମେ କାଏଁ ରେଜିଷ୍ଟ୍ରେସନ ନମ୍ବର ଦେଇକରି କ୍ୟାପଚା କୋଡ୍ ଭରି ଗେଟ୍ ଉପରେ ଦେଖିଦେମା ଆଜ୍ଞା। ସକାଲେ ବି ଆପଣକେ ମୁଇଁ କହିଥିଲି ଆଜ୍ଞା, ଦେଖୁନ୍ ଏଲିଜିବିଲିଟି ଷ୍ଟାଟସ୍ ଯେନ୍ଟା କି ଆମେ ଦେଖି ଦଉଛୁଁ, ତିନିଟା ଲାଇନ୍ ପୁରା ଓକେ ଦେଖଉଛେ, ଦଡ଼ ଦଡ଼ା ପୁରା ରାସ୍ତା କ୍ଲିୟର, ପୁରା ଝାର ଝୁର ଯେତିକି ଅଛି, ଯେତିକି ଥିଲା ରାଉଣ୍ଡର ମାରଲା ଭଳିଆ ପୁରା ସାଫ ହେଇଛେ, କୌଣସି ଆବର୍ଜନା ଇନେ ଗୁଟେ ବି ନାଇଁ ନା। ତ କାଏଁ କରବେ, ଦେଖୁନ୍ ବଢ଼ିଆ ହିସାବରେ ଆପଣଙ୍କୁ ଦେଖଉଛେ, ସବୁ କିଛି ଠିକ୍ ଅଛେ ବୋଲିକରି ଆଜ୍ଞା। ତାପରେ ଦେଖୁନ୍ ଇନେ ଆପଣଙ୍କର ପ୍ରଶ୍ନ ଉଠୁଥିବା କେତେଟା ଆଜ୍ଞା ମାନେ ମୋର୍ କାଁ ହେଇଛେ ନା 19 ନମ୍ବର ଇନଷ୍ଟଲମେଣ୍ଟ ଟୋଟାଲ ଗୁଟେ ଗୁଟେ ଲୋକର ଆଜ୍ଞା ମୋରଟା ଶୋ ନାଇଁ କରବା। ତ ଇ ଜାଗାରେ ଆପଣମାନେ କିଛି ଟେନସନ୍ ହେବାର୍ ନାଇଁ ନା ପ୍ରଭୁ। କାଁ କାଜେ ବୋଲେ ଦେଖୁନ୍ 24 ତାରିଖ ଦିନେ ଯେନ୍ ପଇସା ଆସବା ଆପଣକେ 22 ତାରିଖରୁ 23 ତାରିଖ ଭିତରେ ଆଜ୍ଞା, 22 ତାରିଖରୁ 23 ତାରିଖ ଭିତରେ ଯେତ୍କି ଲୋକଟା FDO process no ଅଛେ, ଯେନ୍ଟା କି ନୋ ଅଛେ, ତ ଆପଣ କାଣା ହେବା ନା ୟେସ୍ ହେବା। ଆପଣକେ ୱେଟ୍ କରବାକେ ପଡ଼ବା ଯେ 23 ତାରିଖ ପତେ ଆଜ୍ଞା, 23 ତାରିଖ ଭିତରେ ରାତି ଭିତରେ ଆପଣ ଗୋଟେ ସମସ୍ତଙ୍କର ପୁରା ଫୁଲ୍ କ୍ଲିୟର ହେଇଯିବା ଆଜ୍ଞା। ଆର୍ ଯେନ୍ ଆଜ୍ଞା ମାନଙ୍କଟା ଛାଡ଼ି ହେଇଥିବା, ସେମାନଙ୍କଟା 24 ତାରିଖ ଦିନ, ଫେବୃଆରୀ 24 ତାରିଖ ଦିନ ଆପଣଙ୍କର ଆରାମସେ ସବୁ ୟେସ୍ ହେବା ଆଜ୍ଞା। ଆର୍ ଇନେ ଅଧୈର୍ଯ୍ୟ ନେଇ ହୁଅନ୍, ଆପଣକେ କୌଣସି ଜାଗାରେ ଭ୍ରମିତ ନେଇ ହୁଅନ୍ ଯେ ମୁଇଁ କେନ୍ତା କରବି, କାଣା କରବି, କାଣା ନାଇଁ ବୋଲିକରି। କିଛି କରବାର୍ ଦରକାର ନାଇଁ ନା। ଆପଣଙ୍କର ଏଲିଜିବିଲିଟି ଷ୍ଟାଟସ୍ ଦେଖିଦିଅନ୍, ସବୁ ଇ ଭଳିଆ ଯଦି ଠିକ୍ ଠାକ୍ ଅଛେ ବୋଇଲେ ଆପଣକେ ଆର୍ କୌଣସି କାମ କରବାକେ ନାଇଁ ପଡ଼େ ନା ପ୍ରଭୁ। ଆର୍ ଆପଣଙ୍କର ପ୍ରଶ୍ନ ଉଠୁଥିବା, ଆମେ 19 ନମ୍ବର ଇନଷ୍ଟଲମେଣ୍ଟ ଯେତେବେଲେ PMFFରେ ଚେକ୍ କରୁଛୁଁ, ଆମର ଟୋଟାଲ ଶୋ ନାଇଁ ହଉଛେ ବୋଲି। ଆଜ୍ଞା, ଧୈର୍ଯ୍ୟ ଧରନ୍, ଧୈର୍ଯ୍ୟ ଧରଲେ ଏକା ଆଗକେ ବଢ଼ମା ଆଜ୍ଞା। ଆପଣ ସରକାର ପଠାବେ। ଇଟା କେନ୍ ମାନଙ୍କଟା ବତଉଛେ ଏନ୍ତା, ଯେନ୍ ମାନେ ନୂଆ କରି ଆବେଦନ କରିଥିଲେ, ତାଙ୍କରଟା କେବଳ ଏବେ ଅଲରେଡ଼ି ଏନ୍ତା ପୋର୍ଟାଲରେ ଶୋ ହେଇଛେ। ଆର୍ ବାକି ଲୋକଟା ଏବେ ପତେ ଟୋଟାଲ ଶୋ ନାଇଁ ହେବା ତାଲ୍। ଯେନ୍ ଆଜ୍ଞା ଆମର 19 ନମ୍ବର ଆଗରୁ ପଇସା ମାନେ ପେଇ ଆସିଛନ୍, 17 ନମ୍ବର, 15 ନମ୍ବର ଯେତେ ବି ଥିଲା, ସେ ପଇସା ମାନେ ପେଇଛନ୍, ସେ ମାନଙ୍କଟା କାଣା ହେଇଛେ ନା ଟୋଟାଲ ଏବେ ପତେ ଶୋ ନାଇଁ କରବା। ତ ସେଥିଲାଗି ଆପଣମାନେ କିଛି ଟେନସନ୍ ନେବାର୍ ନାଇଁ ନା, ଆପଣ ଦିନେ ଦୁଇ ଦିନ ୱେଟ୍ କରନ୍, ଆପଣଙ୍କର ସବୁ କ୍ଲିୟର ଠିକ୍ ହେବା। ଯଦି କୌଣସି ଡାଉଟ୍ ଅଛେ ବୋଇଲେ କମେଣ୍ଟ ସେକ୍ସନ୍ କାଏଁଥି ଲାଗି ଦିଆ ହେଇଛେ, କମେଣ୍ଟ କରି କରି ପଚରାବା ଲାଗି। ଆପଣ ଭିଡ଼ିଓକେ ଲାଷ୍ଟ ପତେ ଦେଖୁଥିବାରୁ ଆପଣକେ ବହୁତ ବହୁତ ଧନ୍ୟବାଦ ଆଜ୍ଞା। ଆର୍ ଲାଷ୍ଟ ପତେ ଦେଖବେ ବୋଇଲେ ସବୁ କିଛିଟା ଶିଖି ପାରବେ। ତ ସେଥିଲାଗି କହିସୁଁ ଆଜ୍ଞା, ଘରକୁ ସୁନ୍ଦର ଦିଶେ ଘରଣୀ ଥିଲେ, ଘରଣୀ ଥିଲେ କି ହେବ ଆଜ୍ଞା, ପତି ସେବା ନ କଲେ। ଠିକ୍ ସେ ଭଳିଆ ଆପଣମାନେ ଆମର ଚ୍ୟାନେଲ୍ ସବସ୍କ୍ରାଇବ୍ କରିଛନ୍ ମିନ୍ସକେ ଆପଣଙ୍କର ସେବା ଯଦି ନାଇଁ କର୍ମୁ, ମନୁଷ୍ୟ ଜୀବନରେ କାଣା କର୍ମୁ ଆଜ୍ଞା? ଜୀବନ ଥିଲା ପତେ ହସି ଖେଲି କରି ରହେମା, ମରିଗଲେ ତ ଛେତକା। ଆଜିର ଜୀବନ କାଲକେ ନାଇଁ ଆର୍ ବାସି ଥିରକେ ଆସ୍ ନାଇଁ ବୋଲସନ୍ ଆଜ୍ଞା। କଥା, ଯେନ୍ ଆଜ୍ଞା ମାନେ PM କିଷାନ ଆବେଦନ ନାଇଁ କରବା ବୋଇଲେ ଆପଣଙ୍କର ନିକଟସ୍ଥ CSC ସେଣ୍ଟରକେ ଯାଇକରି ବି ଆବେଦନ କରିପାରବେ। ଆମର ଚ୍ୟାନେଲର ଡିସ୍କ୍ରିପସନରେ ତଲେ ଭିଡ଼ିଓ ବି ଅଛେ, ସେ ଭିଡ଼ିଓ ବି ଆପଣମାନେ ଦେଖିକରି ଆରାମସେ ନିଜେ ନିଜେ ମୋବାଇଲରେ ବି ଆବେଦନ କରିପାରବେ ଆଜ୍ଞା। ହେଲେ ଖାସ୍ କଥା, ଯେତେବେଲେ ଆପଣମାନେ ଆବେଦନ କରୁଛନ୍, ଆବେଦନ କଲା ସମୟାନେ ଆପଣ ଭୁଲରେ ବି ରାସନ କାର୍ଡ଼ ନମ୍ବର ଯଦି ନେଇ ଦଉଛନ୍ ବୋଇଲେ ଆପଣ PM କିଷାନ ପାଇବାଟା ବଡ଼ା କଷ୍ଟ ହେଇଯିବା ଆଜ୍ଞା। ତ ସେଥିଲାଗି ରାସନ କାର୍ଡ଼ ଅଛେ ବୋଇଲେ ଅନଲାଇନ୍ କଲା ସମୟାନେ ଯେତେ ବି ଆମର CSC centre ଆଜ୍ଞା ମାନେ ଦେଖୁଛନ୍, ସେମାନକେ ମୁଇଁ ଅନୁରୋଧ କରୁଛେଁ ଯେ ଆପଣମାନେ ଅନଲାଇନ୍ କଲା ସମୟାନେ ନିହାତି ଭାବରେ ଯେନ୍ ଚାଷୀଟା ଆବେଦନ କରୁଛନ୍, ତାଙ୍କର ରାସନ କାର୍ଡ଼ ମାଗନ୍ ଆର୍ ରାସନ କାର୍ଡ଼ଟା ଫିଲ୍ ଅପ୍ କରନ୍ ଆଜ୍ଞା, ନାଇଁ ହେଲେ ସେମାନଙ୍କର ପଇସା ହୋଲ୍ଡ ହେବାଟା ସୁନିଶ୍ଚିତ। ତ ସେଥିଲାଗି ଆପଣମାନେ ନିହାତି ଭାବରେ ମୁଇଁ ଯେତ୍କି ଗଭର୍ନମେଣ୍ଟରୁ ଯେତ୍କି ଅପଡ଼େଟ୍ ମିଲୁଛେ, ଯେତ୍କି ମୁଇଁ ଜାନିଛେଁ ପ୍ରଭୁ, ସେ ହିସାବେ ମୁଇଁ ଆପଣକେ ଶିଖଉଛେଁ, ଯେନ୍ଟା ଆପଣଙ୍କର ଉପକୃତ ହେବା ବୋଲିକରି ମୋର୍ ଏତ୍କି ଆଶ୍। ଆର୍ ପହଲା କରି ଦେଖୁଛନ୍ ବୋଇଲେ ନିହାତି ଡେବ୍ରି ହାତେ ମୋବାଇଲ୍ ଧରିକି ଟିକେ ସବସ୍କ୍ରାଇବ୍ କରନୁ, ଆର୍ ଆପଣଙ୍କର ଚାଷୀ ଭାଇମାନଙ୍କ ପାଖେ ସବକେ ଟିକେ ପଠେଇ ଦିଅନ୍, ସେମାନେ ବି ଘରେ ବସିକି ସବୁ ଜିନିଷଟା ଜାଣିପାରବେ।